ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଶ୍ୱରୀ। ସମସ୍ତେ ଭଲ୍ ଥିବେ। ଇ ଭିଡିଓରେ ମୁଇଁ କହେବାର୍ ଲାଗି ଚାହୁଁଛେ ଯେ ଆମର୍ କଲଗାଁ ସମାଜର ନୀତି ରିବାଜ୍ ଯେନ୍ତା କରସୁଁ, ସେନ୍ତା କରି କରି ଇଟା ସବୁ ପ୍ରସାଦକେ ଠାନେ ଗଦେଇ ଦେଇକରି ଆମେ ସବୁ ନୂଆ ଚୁରା ଖାଏବାର୍ ଲାଗି ଏ ନୂଆଖାଇ ଦିନର୍ଟା ଇଟା ରେଡ଼ି କରୁଛୁଁ। ଇନ ସବୁଟା ଅଛେ, କୁରେ ପତର୍, ଦନା ଖଲି ସବୁ ଅଛେ। ଆର୍ ଇହାଦେ ଆମେ ଇଟା ବାଣ୍ଟିମୁ, ଇଟା ସବକେ ବସେଇ ଦେଇକରି ଇଟା ବଣ୍ଟା ବୁଣ୍ଟି କରୁଛୁଁ। ଆର୍ ଦେଖିପାରୁଥିବ, ସମସ୍ତେ ଆମର୍ ପରିବାର ହାରାହାରି 110-20 ଜଣ ହେମୁ ଛୁଆ ପୁତା କରି, ହେତ୍କି ଟେ ସମସ୍ତେ ଠାନେକେ ଇଟା ବସିକରି ଖାଉଛୁଁ। ଆଗ୍ଲୁ ଏନ୍ତା ନି ଖାଉତେ, ଯେହେତୁ ଆମେ ଯୁବପିଢ଼ି ଇଟା କଥାବାର୍ତ୍ତା ହେନୁ ଆର୍ କେନ୍ତା କରି ସଭେ ଠାନେକେ ଖାଇ ପାର୍ମା ବୋଲିକରି ବିଚାର୍ କନୁ। ତମେମାନେ ବି ସମସ୍ତେ ବସିକରି ଖାଇ ପାର୍ବ। ପିଲାମାନେ ଚାହିଁଲେ ସବୁ କିଛି ହେବା। ଆରୁ ନି ହୁଏ ବୋଲିକରି ନି କହେବ, ହେବା କେନ୍ତା କରି ସେ କଥାକେ ଚିନ୍ତା କରବ। ଆରେ ହେବା ବୋଲେ ସବୁ କିଛି ହେବା। ମା'ଙ୍କର ଆଶୀର୍ବାଦ ଅଛେ, ମା ପାଟଣେଶ୍ୱରୀ, ମା ସମଲେଶ୍ୱରୀଙ୍କର। ଆରାମସେ ସମସ୍ତେ ଖାଇ ପାର୍ମା, ବହୁତ ବଢ଼ିଆ ଲାଗ୍ବା। ଦେଖିପାରୁଥିବ, ଆମେ ଯେନ୍ତା ବସିକରି ଖାଉଛୁ, ଆଶା କରୁଛେଁ ତୁମେ ବି ହେନ୍ତା ସମସ୍ତେ ଖାଇବ ବୋଲିକରି ଆରେ ବର୍ଷେ। ଦେଖୁଥିବ, ଏଇଟା ପହେଲା ନୂଆ କୁଣା ଚୁରା ଖାଇ ସାରିଲା ପରେ ଏଇଟା ଭାତ୍ ତୁନ୍ ବି ସାଙ୍ଗେ ସାଙ୍ଗେ ଏଇଟା ଦେଇ ଦେଇକରି ଆମେ ସବକେ ଏଇଟା ଦେଇ ଦଉଛୁନ, ଆରୁ ସମସ୍ତେ ଖାଉଛନ୍। ଭିଡିଓଟା ଟିକେ ଅନ୍ କରି ବନେଇ ନି ହେଲା। ଖାଇ ସାରିଲା ପରେ ଆମେ ଏଇଟା ସମସ୍ତେ ଏଇଟା ଠାନେକେ ହେଇକରି ଏଇଟା ସମସ୍ତେ ଜୁହାର ଭେଟ୍ ହେଇଯାଉଛୁ। କେଡ଼େ ସୁନ୍ଦରରେ, ବହୁତ ଖୁସି ଲାଗୁଛେ। ଯେନ୍ତା କେଭେ ହେତେ ଦିନ କେହି 30-40 ବର୍ଷରୁ କେଭେ ହେନ୍ତା ନି ହେଇଥେ, ତାହାରୁ ଏଇଟା 2-3 ବରଷ ହେଲାନ ଏଇଟା ଠାନେକେ ଖାଉଛୁଁ ଯେ ବହୁତ ବଢ଼ିଆ ଲାଗୁଛେ। ଖର୍ଚ୍ଚା ବି କମ୍ ହଉଛେ, ଆରୁ ଲୋକ୍ ବି ପ୍ରଶଂସା କରୁଛନ୍, ଆଉ ଲୋକମାନେ ବି ଦେଖିକରି ଛଟପଟ ହେଇଯାଉଛନ୍, ଯେନ୍ତା କି ସଭେ ମିଶିଗଲେ ନ ବୋଲୁଛନ୍, ଆର୍ ପ୍ରକୃତରେ ମିଶି ବି ଯାଇଛୁଁ କଲଗାପଡ଼ା ଆମର୍। ଆପଣମାନଙ୍କର ଗାଁରେ ବି ଯଦି ବି ହେନ୍ତା ଯଦି କରବେ ବୋଇଲେ ବହୁତ କିଛି ଭଲ୍ ଲାଗ୍ବା। ଆରୁ ସମସ୍ତେ ତାମାନେ ଶିଖିପାରବେ, ଜାନିପାରବେ ବୋଲିକରି ଇ ଭିଡିଓଟା ବନାନି। ଆର୍ ନିଜର୍ ନିଜର୍ ଗାଁରେ ବି ଇଟା ଚେଷ୍ଟା କରବ ଯେ ପିଲାମାନେ ବୁଢ଼ାମାନକେ ଶିଖାବାର୍ ଲାଗି, ମା'ମାନକେ ଶିଖାବାର୍ ଲାଗି କହେବ। ଆରୁ କିଛି କଥାକେ ନି ଧରି କରି ସବୁ ପିଲାମାନେ ଏକୁଟିଆ ହେମା, ଏକ ହେଇକରି ଯଦି ବି କର୍ମା ବୋଇଲେ କାଣା ନି ହୁଏ, ସବୁ ସମ୍ଭବ ହେଇପାରସି। ସେଥିର୍ଲାଗି ଇଟା ଇ ଭିଡିଓ ଖାସ୍ କରି ବନାନି। ପରହୁର୍ ବି ବନା ହେଇଛେ ଭିଡିଓରେ, ୟୁଟ୍ୟୁବରେ ଡାଲିଛେ। ହେଥିର୍ଲାଗି ଇଟା ସମସ୍ତେ ଦେଖିପାରବେ ଆରୁ ସମସ୍ତକେ ଦେଖେଇ ପାରବେ, କନ୍ଦନଝଲାରେ ଏନ୍ତା ଖାଏସନ୍ ବୋଲିକରି ସିଦାର ପରିବାରରେ। ଇଟା ଆମର୍ ବରହା ବଂଶ ଏ। ସମସ୍ତେ ଇଟା ଆମେ ଠାନେକେ ଖାଏସୁଁ। ମାନେ ବି ଗୁଟେ ଗୁଟେ ଗାଁରେ ଯେତେ ବି ଅଛ, ସମସ୍ତେ ଠାନେକେ ମିଶିକରି ଖାଏମା ବୋଇଲେ ବି ହେଇପାରବା। ମୁଇଁ ବି ନି ଜାନିଥିଲି ଏନ୍ତା ଖାଏସନ୍ ବୋଲିକରି। କେତେ ଖଣ୍ଡ ଗାଁକେ ଯାଇଥିନି ଯେ ସବୁ ପାଟକି ଲୋକମାନେ ବି ସବୁ ଦଲ୍ ବିଞ୍ଝାଲ୍ ଯେତେ ବି ଅଛନ୍, ତେଲି ମାଲି କରି ବି ଥାବେ, ଗାଁ ଯାକିର୍ ଲୋକ୍ ବି ଘରେ ଘରେ ପୂଜା ପାଠ କରି ଦଉଛନ୍ ଆରୁ ଠାନେକେ ବସିକରି ଖାଉଛନ୍। ଯେହେତୁ ଆମେ କାଣା ଖାଇ ନି ପାର୍ମା ବୋଲିକରି ହେନ୍ତା ଭାବିକରି ଆମେ ବି ବିଚାର୍ଟେ ନେଇକରି ଇଟା ଆମେ ବି ଏନ୍ତା ଡିସିଜନ୍ କନୁ ଆରୁ ସମସ୍ତେ ଠାନେକେ ଖାଉଛୁଁ, ଯେହେତୁ ଭଲ୍ ଲାଗୁଛେ। 2 ବରଷ ହେଇଗଲାନ, ଇଟା 2 ନମ୍ବର୍ ବରଷ ଏ। ସଭେ ଯଦି ଏନ୍ତା ଖାଏମା ସବୁ ଗାଁ ଥି ବୋଇଲେ ବହୁତ ଖୁସି ଲାଗ୍ବା ଯେ, ଆରୁ ଲୋକମାନେ ବି ହେଇପାରେ ବୋଲବେ, ଆରୁ ବହୁତ ପ୍ରଶଂସା କରବେ। ଆମକେ ବି ବହୁତ ପ୍ରଶଂସା କରୁଛନ୍ ଗାଁ ଲୋକ୍, ବହୁତ ଧନ୍ୟବାଦ ଦଉଛନ୍।